ହ୍ୟାଲୋ ଭିଉଅର୍ସ, ଜୟ ମା ସମଲେଇ। ମୁଇଁ ସୋନି ପଟେଲ। ସ୍କାଲ୍ପର ସୋନି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ଚାଲୁନ୍ ଆଏଜ୍ ଜାନ୍ମା ଇ ଭିଡ଼ିଓ ମାଧ୍ୟମରେ ଟ୍ରେଡ଼ିଂ ଭ୍ୟୁ ବାରେ। ଟ୍ରେଡ଼ିଂ ଭ୍ୟୁ କାଣା ଏ, କେନ୍ତା ଖୁଲସନ୍, କାଣା ଦେଖସନ୍, ଆମେ ଟ୍ରେଡ଼ିଂ ଭ୍ୟୁରେ କାଣା କାଣା କରିପାରମା ଯେ ଚାଲୁନ୍ ଜାନ୍ମା। ଟ୍ରେଡ଼ିଂ ଭ୍ୟୁ ଗୁଟେ ୱେବସାଇଟ୍ ଏ, ଯେନେ କି ଆମେ ଅଲ୍ ୱାର୍ଲଡର ମାର୍କେଟ ବାରେ ଆନାଲିସିସ୍ କରିପାରମା। ଟ୍ରେଡ଼ିଂ ଭ୍ୟୁକେ ଆମେ ନର୍ମାଲି ୱେବ୍ ବ୍ରାଉଜରରେ tradingview.com ନାଁରେ ସର୍ଚ୍ଚ କରିକି ଦେଖିପାରମା। ଆଉ ମୋବାଇଲର ପ୍ଲେ ଷ୍ଟୋରରେ ଭି ଟ୍ରେଡ଼ିଂ ଭ୍ୟୁର ଆପ୍ ଡାଉନଲୋଡ୍ କରିକି ଖୋଲି ପାରମା। ବସ୍ ଆପଣଙ୍କର ଇମେଲ୍ ଆଇଡି ଲଗ୍ଇନ୍ କରିକି ଖୋଲି ପାରବେ। ଟ୍ରେଡ଼ିଂ ଭ୍ୟୁର ଦୁଇଟା ଭର୍ସନ୍ ଅଛି, ଗୁଟେ ଫ୍ରି ଭର୍ସନ୍ ଆଉ ଗୁଟେ ପେଡ୍ ଭର୍ସନ୍। ଫ୍ରି ଭର୍ସନରେ ଆମେ ଲିମିଟେଡ୍ ଫିଚର୍ସକେ ଆପ୍ଲାଏ କରିପାରମା, ଆଉ ପେଡ୍ ଭର୍ସନରେ ଟୋଟାଲ୍ ଟ୍ରେଡ଼ିଂ ଭ୍ୟୁର ସବୁ ଫିଚର୍ସକେ ୟୁଜ୍ କରିପାରମା। ତ ଚାଲୁନ୍ ଏବେ ଜାନ୍ମା ଟ୍ରେଡ଼ିଂ ଭ୍ୟୁରେ ଆମେ କାଣା କାଣା କରିପାରସୁଁ। ଯେନ୍ତା କି ମୁଇଁ ଆଗର୍ ଭିଡ଼ିଓ ମାନକେ କହିଥିଲି, ଇନଭେଷ୍ଟିଂ କରବାର୍ ଲାଗିର୍ ଆମକେ ଫଣ୍ଡାମେଣ୍ଟାଲ ଆନାଲିସିସ୍ କରବାର୍ ଲାଗିର୍ ପଡ଼୍ସି, ଆଉ ଟ୍ରେଡ଼ିଂ କରବାର୍ ଲାଗିର୍ ଟେକ୍ନିକାଲ ଆନାଲିସିସ୍ କରବାର୍ ଲାଗିର୍ ପଡ଼୍ସି। ତ ଆମେ ଟେକ୍ନିକାଲ ଆନାଲିସିସ୍ କରବାର୍ ଲାଗିର୍ ମେନ୍ କରିକି ଟ୍ରେଡ଼ିଂ ଭ୍ୟୁକେ ୟୁଜ୍ କରସୁଁ। ଆଉ ଯେନ୍ ବ୍ରୋକରରେ ଡିମେଟ୍ ଆକାଉଣ୍ଟ ଖୋଲିଥିସୁଁ, ସେଥିରେ ଟ୍ରେଡ୍ କରସୁଁ। ଆଉ ଟ୍ରେଡ଼ିଂ ଭ୍ୟୁକେ ସମସ୍ତେ ଇଥି ଲାଗିର୍ ୟୁଜ୍ କରସନ୍ କି ସେଥିରେ ଅଲ୍ ଓଭର୍ ୱାର୍ଲଡର ସବୁ ସେଗମେଣ୍ଟ, ଯେନ୍ତା କି stocks, funds, futures, forex, crypto, indices, option, ଇ ସବୁ ଯାହା ବି ଅଛେ, ଆମେ ଚାର୍ଟ ମାଧ୍ୟମରେ ଏନାଲିସିସ୍ କରିପାରମା। ଆଉ ମେନ୍ କରିକି ଆମେ ଯାହା ବି ଟେକ୍ନିକାଲ ଏନାଲିସିସ୍ କରସୁଁ, ସବୁ କ୍ୟାଣ୍ଡେଲଷ୍ଟିକ୍ ହିସାବରେ ଏନାଲିସିସ୍ କରସୁଁ, ଯାହାକି ଆମେ କହେସୁଁ ଚାର୍ଟ ରିଡ଼ିଂ। କ୍ୟାଣ୍ଡେଲଷ୍ଟିକ୍ କାଣା ଏ, ଚାର୍ଟ ରିଡ଼ିଂ କେନ୍ତା କରସନ୍, ଇ ସବୁ ବାରେ ନେକ୍ସଟ ଅପକମିଂ ଭିଡ଼ିଓ ମାନକେ ଜାନ୍ମା। ତ ଚାଲୁନ୍ ଦେଖେନ୍ ଜାନ୍ମା ଟ୍ରେଡ଼ିଂ ଭ୍ୟୁର ବେସିକ୍ ଫିଚର୍ସ ମାନେ। ତ ଚାଲୁନ୍ ଏଖେନ୍ ଆମେ କମ୍ପ୍ୟୁଟର ସ୍କ୍ରିନ୍ ଉପରକେ ଯିମା। ତାପରେ ଆପଣମାନକେ ଗୁଟେ ୱେବ୍ ବ୍ରାଉଜର ଦରକାର, ଯେନ୍ଥିରେ କି ଟ୍ରେଡ଼ିଂ ଭ୍ୟୁକେ ଓପନ୍ କରିପାରବେ। ଆପଣ କେନ୍ସି ଭି ୱେବ୍ ବ୍ରାଉଜରରେ ଟ୍ରେଡ଼ିଂ ଭ୍ୟୁକେ ଓପନ୍ କରିପାରବେ, ଯେନ୍ତା କି ମୁଇଁ କ୍ରୋମ୍‌ରେ ଓପନ୍ କରୁଛେଁ। ଓପନ୍ ହେଲା ପରେ ଆପଣ ସର୍ଚ୍ଚ ବାର୍‌ରେ ଟାଇପ୍ କରବେ tradingview.com। ଏଖେନ୍ ଦେଖୁନ୍, ଫାର୍ଷ୍ଟରେ ଦେଖାଉଛେ tradingview.com, ତାର୍ ଉପରେ କ୍ଲିକ୍ କରବେ। କ୍ଲିକ୍ କରଲା ପରେ ଟ୍ରେଡ଼ିଂ ଭ୍ୟୁର ଲଗ୍ଇନ୍ ପେଜ୍ ଖୁଲବା। ଇ ପେଜ୍‌ରେ ଆପଣମାନକେ ଗୁଟେ ଇମେଲ୍ ଆଇଡି ଦରକାର, ଯାହାର ଥ୍ରୋରୁ ଟ୍ରେଡ଼ିଂ ଭ୍ୟୁକେ ଆକ୍ସେସ୍ କରିପାରବେ। ତ ଦେଖୁନ୍, ମୁଇଁ ଇ ଇମେଲ୍ ଆଇଡିକେ କ୍ଲିକ୍ କରିକି ଓପନ୍ କରୁଛେଁ। ଏବେ ଦେଖୁନ୍, ଟ୍ରେଡ଼ିଂ ଭ୍ୟୁର ହୋମ୍ ପେଜ୍ ଖୁଲଲା। ଯେନ୍ତା କି ମୁଇଁ କହିଥିଲି, ଇଟା ଗୁଟେ ଏନ୍ତା ପ୍ଲାଟଫର୍ମ ଆଏ, ଯେନେ କି ଅଲ୍ ଓଭର୍ ୱାର୍ଲଡର ମାର୍କେଟକେ ଆମେ ଏନାଲିସିସ୍ କରିପାରମା। ଯେନ୍ତା all indices, stocks, crypto, futures, forex, bonds and ETFର କରେଣ୍ଟ ମାର୍କେଟରେ କାଣା ପ୍ରାଇସ୍ ଚାଲୁଛେ, ସବୁ ଜାନିପାରମା। ତ ଏବେ ଇ ପେଜ୍‌ରେ କାଣା କାଣା ଫଙ୍କସନ୍ ଅଛେ ଦେଖମା। ଫାର୍ଷ୍ଟ ଦେଖୁନ୍, ଲେଫ୍ଟ ହ୍ୟାଣ୍ଡ ସାଇଡ୍‌ରେ ସର୍ଚ୍ଚ ବାର୍ ଗୁଟେ ଅଛି, ଯେନେ କି ଆମେ ଯେନ୍ଥିରେ ଟ୍ରେଡ୍ କର୍ମା, ତାର୍ ଏନାଲିସିସ୍ କରବାର୍ ଲାଗି ତାର୍ ନାଁକେ ସର୍ଚ୍ଚ କର୍ମା। ଯେନ୍ତା କି ମୁଇଁ ଗୁଟେ ଷ୍ଟକ୍‌ର ନାଁ, ଏକ୍ଜାମ୍ପଲ୍ IRCTC, ତାକେ ମୁଇଁ ସର୍ଚ୍ଚ କରୁଛେଁ। ଦେଖୁନ୍, ଏଖେନ୍ IRCTC show କରୁଛେ, ତାର୍ ଉପରେ କ୍ଲିକ୍ କରବେ। ତାପରେ ଲଞ୍ଚ ଚାର୍ଟ ଉପରେ କ୍ଲିକ୍ କରବେ। ଏଖେନ୍ IRCTCର ଚାର୍ଟ ଓପନ୍ ହେଲା। ସେମ୍ ହେନ୍ତା ମୁଇଁ କେନ୍ସି ଭି ଷ୍ଟକ୍ସ, ଇଣ୍ଡିସେସ୍, କମୋଡିଟି, ଫରେକ୍ସ ସବୁକେ ସର୍ଚ୍ଚ କରିକି ଚାର୍ଟ ଓପନ୍ କରିପାରବେ ଆଉ ଏନାଲିସିସ୍ କରିପାରବେ। ତାପରେ ଦେଖୁନ୍, ରାଇଟ୍ ହ୍ୟାଣ୍ଡ ସାଇଡ୍‌ରେ ୱାଚ୍ ଲିଷ୍ଟ କହିକି ଗୁଟେ ଟ୍ୟାବ୍ ଅଛି। ୱାଚ୍ ଲିଷ୍ଟ ମାନେ ହେଲା ଆପଣ ଯେନ୍ଥିରେ ଭି ଡେଲି ଟ୍ରେଡ୍ କରସନ୍, ଯେନ୍ତା ଷ୍ଟକ୍, ଅପସନ୍, ବିଟକଏନ୍ ୟା ଫରେକ୍ସ, ଯେନ୍ ଭି ସେଗମେଣ୍ଟରେ କରସନ୍, ତାର୍ ନେମ୍‌କେ ୱାଚ୍ ଲିଷ୍ଟରେ ଆଡ୍ କରିକି ରଖିପାରବେ, ଯେନ୍ଥିରେ କି ଆପଣକେ ବାର ବାର ସର୍ଚ୍ଚ କରି ନି ଲାଗେ। ଯେନ୍ତା କି ଦେଖୁନ୍, ମୁଇଁ ଯେନ୍ଥିରେ ଟ୍ରେଡ୍ କରସି, ସବୁ ଗୁଟେ ଗୁଟେ କରିକି ଆଡ୍ କରିକି ରଖିଛେଁ। ତ ଏଖେନ୍ ଚାଲୁନ୍ ଗୁଟେ ଚାର୍ଟ ଓପନ୍ କରିକି ଦେଖମା, ଯେନ୍ଟା କି ମୁଇଁ ଓପନ୍ କରଲି BTC। BTC ଉପରେ କ୍ଲିକ୍ କରବେ, ଦେଖୁନ୍ BTC open ହେଲା। ଆଉ ଆଜ୍ BTC କେତେ ପରସେଣ୍ଟ ଅପ୍ ୟା ଡାଉନ୍ ଅଛେ, ହେଟା ଦେଖାଉଛି। ତାପରେ ଆମେ ଇ ତଲେ ଦେଖୁନ୍, ଫୁଲ୍ ଚାର୍ଟ କହିକି ଗୁଟେ ଟ୍ୟାବ୍ ଅଛି, ଯେନେ କ୍ଲିକ୍ କରଲେ ଚାର୍ଟ ଓପନ୍ ହେବା। ଏବେ ଆମର୍ ମେନ୍ ପେଜ୍ ଖୁଲଲା, ଯେନେ କି ସମସ୍ତେ ଟ୍ରେଡ୍ ନେବାର୍ ଆଗେନୁ ଏନାଲିସିସ୍ କରସନ୍, ତାପରେ ଟ୍ରେଡ୍‌କେ ଏକ୍ଜିକ୍ୟୁଟ୍ କରସନ୍। ତ ଫାର୍ଷ୍ଟ ଦେଖୁନ୍, ଇନେ ଆପଣକେ ଗ୍ରୀନ୍ ଆଉ ରେଡ୍ କଲର୍‌ର ବାଡ଼ି ଲେଖି ଗୁଟେ ଗୁଟେ ଦିଶୁଛି, ହେଟାକେ କ୍ୟାଣ୍ଡେଲ୍ କହେସନ୍। ଆଉ ଇ କ୍ୟାଣ୍ଡେଲ୍‌କେ ଲୋକମାନେ ଦେଖିକି ଟ୍ରେଡ୍ ପ୍ଲାନ୍ କରସନ୍ କି କ୍ୟାଣ୍ଡେଲ୍ ଉପରକେ ଯିବା କି ତଲକେ ଆସବା। ଇତାର୍ ବାରେ ବି ବହୁତ ସାରା ଭିଡ଼ିଓ ଆସବା। ଟ୍ରେଡିଂ କରବାର୍ ଅଛେ ମାନେ ଇ ସବୁ କ୍ୟାଣ୍ଡେଲ୍ ବାରେ ଆମକେ ଜାନି ଲାଗବା, ଯେନ୍ଥିରେ କି ଆମେ ଟେକ୍ନିକାଲ୍ ଏନାଲିସିସ୍ କରିପାରମା। ତ ଇ ପେଜ୍‌ରେ ଆମେ ମିନିମମ୍ ଯେତ୍କି ବି ଫଙ୍କସନ୍ ଆଣ୍ଡ ଟୁଲ୍ସ ମାନେ ଅଛେ, ମୁଇଁ ଗୁଟେ ଗୁଟେ କରିକି କହେବି କେନ୍ଟା କାଣା ଏ ଯେ, ଆଉ ନେକ୍ସଟ ଅପକମିଂ ଭିଡ଼ିଓରେ ତାକେ କେନ୍ତା ୟୁଜ୍ କରସନ୍ ତାର୍ ବାରେ ବତାବି। ଫାର୍ଷ୍ଟ ଲେଫ୍ଟ ହ୍ୟାଣ୍ଡ ସାଇଡ୍‌ର ଟପ୍ କର୍ଣ୍ଣରକେ ଦେଖୁନ୍, ଇନେ ସର୍ଚ୍ଚର ସିମ୍ବଲ୍ ଅଛି, ଯେନେ କି ଆପଣ ଯେନ୍ଥି ଏନାଲିସିସ୍ କରବାର୍ ଲାଗି ଚାହୁଁଛନ୍, ତାକେ ସର୍ଚ୍ଚ କରିପାରବେ। ତାପରେ ନେକ୍ସଟ ଦେଖୁନ୍, 5 ମିନିଟ୍ ଲେଖା ହେଇଛି। ତାର୍ ମାନେ ଯେନ୍ କ୍ୟାଣ୍ଡେଲ୍ ମାନେ ସ୍କ୍ରିନ୍‌ରେ ଦିଶୁଛନ୍, ସେ ଗୁଟେ ଗୁଟେ କ୍ୟାଣ୍ଡେଲ୍ 5 ମିନିଟ୍‌ର ଆଏ। ଆପଣ ତାକେ ଯେତ୍କି ମିନିଟ୍‌ର ବି କରିକି ଏନାଲିସିସ୍ କରିପାରବେ। ଯେନ୍ତା 5 ମିନିଟ୍ ଅଛେ, ମୁଇଁ ତାକେ 15 ମିନିଟ୍ କରୁଛେଁ। ସେମ୍ ହେନ୍ତା ଯେତେ ମିନିଟ୍‌ର ବି କରିପାରବେ। ତାପରେ ନେକ୍ସଟ ଦେଖୁନ୍, କ୍ୟାଣ୍ଡେଲ୍ ଅଛି। ଇନେ ବି ଆପଣ କ୍ୟାଣ୍ଡେଲ୍‌କେ ବହୁତ ପ୍ରକାରରେ କରିକି ଏନାଲିସିସ୍ କରିପାରବେ। Line candle, Heikin Ashi candle, normal candle, halo candle. ତାପରେ ନେକ୍ସଟ ଦେଖୁନ୍, ଇଣ୍ଡିକେଟର। ଇନେ ଆପଣ ବହୁତ ସାରା ଇଣ୍ଡିକେଟରକେ ୟୁଜ୍ କରିକି ଏନାଲିସିସ୍ କରିପାରବେ। ଇଣ୍ଡିକେଟର ଇଣ୍ଡିକେଟ୍ କରସି କି ପ୍ରାଇସ୍ ନେକ୍ସଟ ମୋମେଣ୍ଟରେ କାଣା କରବା। ତାପରେ ଦେଖୁନ୍, ଇ ସାଇଡ୍‌ରେ ଯାହା ବି ଅଛେ, ଇଟା ସବୁ ଗୁଟେ ଗୁଟେ ଟୁଲ୍ ଆଏ, ଯାହାକେ ୟୁଜ୍ କରିକି ଆମେ ଏନାଲିସିସ୍ କରିପାରମା। ଯେନ୍ତା କି ଫାର୍ଷ୍ଟ ହେଲା ଟ୍ରେଣ୍ଡ ଲାଇନ୍, ଫିବୋନାଚି retracement, long position and short position, text, scale, ଏନ୍ତା ବହୁତ ସାରା ଟୁଲ୍ ଅଛେ। ଇତାର୍ ବାରେ ଗୁଟେ ଅଲଗା ଭିଡ଼ିଓ ନେଇକି ଆସବି, ଯେନ୍ଥିରେ କି କେନ୍ତା ୟୁଜ୍ କରସନ୍ ଟା ଜାନମା। ନେକ୍ସଟ ଭିଡ଼ିଓ ଲାଗି ୱେଟ୍ କରୁନ୍ ଆଉ ପ୍ଲିଜ୍ ଚ୍ୟାନେଲ୍‌କେ ଲାଇକ୍, ସବସ୍କ୍ରାଇବ୍ କରିଦଉନ୍। Thank you.